ହ୍ୟାଲୋ ଫ୍ରେଣ୍ଡ, ତୁମେମାନେ କେନ୍ତା ଅଛ? ମୁଇଁ ବହୁତ ବଢ଼ିଆ ଅଛେ। ଯେନ୍ତା ଦେଖମା ଆମେ ଖଲିଆପାଲି ପଞ୍ଚାୟତ ନ, ଯେନ୍ଟା କି ୱାନ୍ ଡେ ମ୍ୟାଚ୍ ଚାଲିଛେ। ଚାଲ ଦେଖମା, ଆମର ପଞ୍ଚାୟତର ସବୁ ଗାଁନୁ ପିଲାମାନେ ଆସିଥିବେ, କ୍ରିକେଟ ମ୍ୟାଚ୍ର ଟୁର୍ଣ୍ଣାମେଣ୍ଟ ହଉଛେ। ଚାଲ ଦେଖିନେମା କେନ୍ତା ମ୍ୟାଚ୍ ଖେଲୁଛନ୍, କାଣା କରୁଛନ୍, ଆଉ ସବୁ ଜିନିଷ୍ ଜାନିକରି ଆମେ ଏନ୍ଜୟ କର୍ମା। ଏ ଗାଡ଼ି ମଟର ମାନେ ରଖିଛନ୍ ଏଟା। ଯେ ଏନ୍ତା ଆମର ପଞ୍ଚାୟତର ଅଇଛନ୍ ବହୁତ, ତମେ ଦେଖିପାରୁଥିବ। ଖାଇବାରଟା ଅଛେ, କେନ୍ ପୁଡ଼ିଆ ପାନ୍, ଯେନ୍ଟା ମୁଢ଼ି ମୁଢ଼ା ସବୁ ଜିନିଷ୍ ବନା ହେଇଛେ, ତମେ ଦେଖିପାରୁଥିବ। ଇହାଦେ ମ୍ୟାଚ୍ ଚାଲିଛେ, ଆମେ ଇହାଦେ ଦେଖମା ଯେନ୍ ଯୁଧିଷ୍ଠିରପୁରର ଟିମ୍ ହେଇଛନ୍, ଆଉ ଟିକେ ପଚରାମା ମ୍ୟାଚ୍ଟା କେନ୍ତା ଚାଲତେ ଯାଉଛେ ପାର୍ଟି ହିସାବେ ଆମର ପଞ୍ଚାୟତର, ଆଉ ମ୍ୟାଚ୍ଟା କେନ୍ତା ଗହଲ ଲାଗୁଛେ ଆଉ କାଣା ହେବାର୍ କି ଯାଉଛେ ସେଟା ବତାବେ। ଭଲ୍ ଲାଗୁଛେ, ଆଉ ଖେଲତେ ଚାଲିଛୁଁ। ଇଥିର୍ ଭିତରେ ଆମେ କେତେ ଦୂର ପହଞ୍ଚିମୁ ଯେ, ଆମେ ତ ଗୁଟେ ମ୍ୟାଚ୍ ଜିତି ସାରିଛୁଁ। ବଏଲେ ଆଉ ଯେନ୍ ଯାହାର ସାଙ୍ଗେ ଟିମ୍ରେ ଖେଲବାର୍ ଅଛେ, ବଏଲେ ମନଟା କେନ୍ତା ଲାଗୁଛେ? ମନଟା ଟିକେ ଉତ୍ସାହିତ ଅଛେ, କେନ୍ତା କରି ତ ଆମେ ଜିତଲେ ଆଗକେ ବଢ଼ମୁ। ସେମିଫାଇନାଲ୍କେ ଯିବାର୍ ଲାଗି। ସେମିଫାଇନାଲ୍କେ ଯିବାର୍ କେ ଚାହୁଁଛୁଁ ଆମେ। ବେଷ୍ଟ ଅଫ୍ ଲକ୍, ଯେନ୍ଟା ୱିନର୍ ହ। Thank you. ଦେଖି ପାରୁଥିବ ଯେନ୍ଟା କି ମ୍ୟାଚ୍ଟା ଚାଲିଛେ ଇହାଦେ, ଆଉ ଟିକେ ଟିକେ ତମେ ସବୁ ଦେଖତେ ଯିମା ଯେନ୍ଟା କି ଧୀରେ ଧୀରେ ଇହାଦେ ସବୁଆଡ଼େ ଦର୍ଶକ ମାନେ ଅଛନ୍ ଆମର ପଞ୍ଚାୟତର, ବାକି ଦର୍ଶକ ମାନେ ଆଡ଼େ ବସିଛନ୍, ତମେ ମାନେ ଦେଖୁଛ। ତମେ ଦେଖିପାରୁଛ ଯେନ୍ଟା କି ଦର୍ଶକ ମାନେ ଏଇଟା ଖାଇ ପିଇ କରି ବସିଛନ୍, ଦେଖୁଛନ୍ ଆଉ ବହୁତ ମଜା ନଉଛନ୍ ମ୍ୟାଚ୍ଟା। ଯେନ୍ଟା କି ଇହାଦେ ପିଲାମାନେ ଦେଖବାର୍ ଲାଗି ବହୁତ ଗାଁନୁ ଆଇଛନ୍, ମ୍ୟାଚ୍ଟା ବି ଚାଲିଛେ ବହୁତ ବହୁତ ବଢ଼ିଆ। ଆଉ ବସିଛନ୍ ଇନ ଦେଖିପାରୁଛ ବହୁତ ପିଲାମାନେ, ଆଉ ସିଆଡ଼େ ବି ବସିଛନ୍, ମ୍ୟାଚ୍ଟା ବହୁତ ବଢ଼ିଆ ଚାଲିଛେ। ଆଉ ଦେଖତେ ଯିମା ଧୀରେ ଧୀରେ ମ୍ୟାଚ୍ କେନ୍ତା ମାହୋଲ ଚାଲବା ଆଉ ଆଗକେ କାଣା ହେତେ ଯିବା ଆମେ ଦେଖତେ ଯିମା ଆଉ ବହୁତ ମଜା କରତେ ଯିମା। ଯେନ୍ଟା କି ଆମର ପଞ୍ଚାୟତର ଇହାଦେ ୱାନ୍ ଡେ ମ୍ୟାଚ୍ ଚାଲିଛେ, ଯେନ୍ଟା କି ବହୁତ ଗାଁନୁ ଖେଲବାର୍ ଲାଗି ଆଇଛନ୍ ଆମର, ଆଉ ଦର୍ଶକ ମାନେ ବି ଆଇଛନ୍, ଆଉ ଖେଲାଳି ମାନେ ବି ଦେଖିପାରୁଥିବ ତମେ। ଆଉ ଇଆଡ଼େ ଯେନ୍ଟା କି ମ୍ୟାଚ୍ଟା ଚାଲିଛେ, ସିଆଡ଼େ ତମେ ଦେଖିପାରୁଛ। ଯେନ୍ଟା କି ଫିର୍ ଅଲଗା ଏଟା ମ୍ୟାଚ୍ ହଉଛି, ଗୁଟେ ମ୍ୟାଚ୍ ସରିଲାନ। ସ୍କୋରିଂ ଆଉ ଏଇଟା ମାନେ ଚାଲିଛେ। ଆଉ ଇନ ଯେନ୍ଟା କି ଇନ ମ୍ୟାନେଜମେଣ୍ଟ କରୁଛନ୍ ଇ ଜାଗାନ, ତମେ ଦେଖିପାରୁଥିବ। ଆଉ ଇନ ଦେଖିନିଅ ଟିକେ ଟିକେ ଏଇଟା। ଇନ ଏନକୋରିଂ ବି ଚାଲିଛେ, ତମେ ମାନେ ଦେଖିପାରୁଛ। ଇ ଜାଗାନ ହିଁ ଯେନ୍ଟା କି ଆମର ପଞ୍ଚାୟତର ୱାନ୍ ଡେ ମ୍ୟାଚ୍ର ଖାନା ଚାଲିଥିଲା। ପିଲାମାନେ ଯେନ୍ ମାନେ ଦର୍ଶକ ମାନେ ବି ହେଇଥିଲେ, ଆଉ ମସ୍ତ ଖାନା ବି ହେଇଥିଲା, ଯେନ୍ ମାନେ ଖେଇଛନ୍ କହିଲେ। ତମେ ମାନେ ଦେଖୁଛ ଇ ଜାଗା ହିଁ ପ୍ରତିବର୍ଷ ହିଁ ଇନ କ୍ରିକେଟ ଟୁର୍ଣ୍ଣାମେଣ୍ଟ ହେଲେ ଇନ ଖାଇବାର୍ ଲାଗି ଦିଆ ଦେଖିପାରୁଛ। ଇହାଦେ ବେଟକାରପୁରର ଟିମ୍ ଅଛନ୍। ଆମେ ପଚରାମା ଯେନ୍ଟା ଇ କ୍ରିକେଟଟା ଚାଲିଛେ, ମାହୋଲ କେନ୍ତା ଅଛେ ଆଉ କେନ୍ତା କରି ଲାଗୁଛେ ତାହାକୁ, ଆଉ ଟିକେ ଏକ୍ସପିରିଏନ୍ସ ଟିକେ ବତାବେ one day match. One day match ଭଲ୍ ଲାଗୁଛେ। ହଁ। ବାକି ମ୍ୟାଚ୍ ସରିଲାନ ବି କେନ୍ତା ଦେବ? ସରିଲାନ। ଯେ କେନ୍ତା ହେଲା ମ୍ୟାଚ୍? ଆମେ ହାରିଗଲୁ। ହଁ, ହେଲା ଖେଳିଲା ଭିତରେ। ଫିଲ୍ଡିଂ ଠିକ୍ ଭଲ୍ ହେଲା। ଆଉ ପିଲାମାନେ କମ୍। ଆଉ ତମର କାଣା ଏକ୍ସପିରିଏନ୍ସ, କାଣା ନୂଆ ଜିନିଷ୍ ସାର୍ ଶିଖିଲ ଏଇ ବର୍ଷରେ? ନୂଆ ଜିନିଷ୍ ବୋଇଲେ ହାରି କରି ଆଗକେ ଜିତବାର୍ ଲାଗି ଟିକେ ଚେଷ୍ଟା କରବାର କଥା। କାଣା ଅଭାବ ହେଲା ତମକୁ ଖେଲବାର ଭିତରେ? ପ୍ଲେୟାର ଅଭାବ। ଖେଲଟା ଆରମ୍ଭ ହେଇଯିବା, ଯେନ୍ଟା କି ଇଆଡ଼େ ସବୁଆଡ଼େ ବିଛୁଲୁଛନ୍ ତମେ ଦେଖ, ଯେନ୍ଟା କି ଫିଲ୍ଡିଂ ଲାଗି ପ୍ରିପେୟାର୍ଡ ହେବେ ଇହାଦେ, ଦେଖିନିଅ ଏଟା। ନାଇଁ, ଏଇଟା କ୍ରିକେଟ ଦେଖିଛୁ, ୱାନ୍ ଡେ କେନ୍ତା ଲାଗୁଛି? ଭଲ୍ ଲାଗୁଛି। କେନ୍ ଗାଁ ର ହୋ? ମୁଡ଼ମୁଲ। କେତେ ଦିନ ଯାଅ, ସାଇକେଲ କି ଚାଲତେଲ? ବହୁତ ଜୋଶ ହେବ ତୁମ। ବୋଇଲେ କେନ୍ତା ଗଲା ବେଲେ କେନ୍ତା କରବ? ଜଲ୍ଦି ଯିବ କି ଲେଟ୍ ଯିବ? ଇହାଦେ ଯିବ? ସରିଲେ? ଏ ବାପରେ। ଚାଲିଛେ ଦୁଷ୍ଟିପୁର ଓ ଖଲିଆପାଲି ଭିତରେ ଇହାଦେ ଜୋରଦାର। ଏ ଟିମ୍ ସାଙ୍ଗେ ଆମର ଯେନ୍ଟା କି ଛୋଟ ମନ ଟିମ୍ ଚାଲିଛେ ବେଟକାରପୁର। କେନ୍ତା ଲାଗୁଥିବା ଦେଖ ତୁମେ, ଦେଖି ଦଉଁ କେନ୍ତା ମସ୍ତ ଗେମ୍ ହେବା। ଆସୁଛନ୍ ବୋଲର, ପହଲା ବଲକେ ମାରବା। ହେଲେ କାଁ କର୍ମା? ଟନ୍ ଉଲ୍ଟି ପଡଲା, ହାଡ଼େ କ୍ଲିନ୍ ବୋଲ୍ଡ ହେଇଯାଇଛନ୍ ଆଉ ପେଭିଲିୟନ ଫେରିଛନ୍। କରି ନି ପାରି, ଫାଷ୍ଟ ରୋଟେସନ୍ କରି ନି ପାରି ଆଉ ପେଭିଲିୟନ ଫେରିଛନ୍। ଓ ଏନ୍ତା ବଢ଼ିଆ ବୋଲିଂ ସୁଦାମର ହାତୀ। ବଢ଼ିଆ ସଟ୍। ପାରୁଛ ଇହାଦେ କ୍ରିକେଟଟେ ଦେଖି ଆଇଛନ୍, କେନ୍ ଗାଁ ଓ ତାକର୍ ନାଁ କହେବେ ଓ କ୍ରିକେଟଟା କେନ୍ତା ଲାଗୁଛେ ସେଟା ଟିକେ ବତାବେ। କ୍ରିକେଟ ତ ଭଲ୍ ଲାଗୁଛେ ଯେ, ମୁଇଁ ମୁଡ଼ମହଲରେ, ମୋର୍ ନାଁ ରାମ ବିଶି। କ୍ରିକେଟ ଭଲ୍ ଲାଗୁଛେ, ଇ ପଡ଼ିଆନ ବହୁତ ହଉଛେ କ୍ରିକେଟ ବି। କ୍ରିକେଟ ଭଲ୍ ଲାଗ୍ସି ବି ଦେଖବାର୍ ଲାଗି, ଛୁଆ ନୁ ପିଲା ଯାଏ ବୁଢ଼ା ମାନେ ସଭେ ଦେଖୁଛନ୍ କ୍ରିକେଟ। ବୋଇଲେ ତମକୁ କେନ୍ତା ଲାଗୁଛେ କ୍ରିକେଟଟା ଆଜି? ମତେ ଭଲ୍ ଲାଗୁଛେ କ୍ରିକେଟ। ହଁ। ମତେ ଭଲ୍ ଲାଗୁଛେ। ହଁ। ପାରୁଛ, ଇହାଦେ ବାଦିମାଲ ଟିମ୍ ଅଛନ୍, ଆଉ ଯେନ୍ଟା କି କ୍ରିକେଟ ଇଆଡ଼େ ଚାଲିଛେ, ତମେ ଦେଖୁଛ ସିଆଡ଼େ। ଆଉ ଇହାଦେ ଯେନ୍ଟା କି ଆମର ଇ ବାଦିମାଲର ଟିମ୍ ବାଲେ କହେବେ କ୍ରିକେଟଟା କେନ୍ତା ଲାଗୁଛେ, ଆଉ ଇ ବରଷର କ୍ରିକେଟ କେନ୍ତା ଲାଗୁଛେ ସେ ବାବଦରେ ବତାବେ। ବହୁତ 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 ଭଲ୍ ଲାଗୁଛେ। ଆଉ ଆର ବରଷନୁ ଇ ବରଷ କ୍ରିକେଟଟା ଟିକେ ଠିକ୍ ଅଛେ। ଆଉ ବହୁତ ଭଲ୍ ଲାଗଲା ଯେନ୍ଟା କି। ମ୍ୟାଚ୍ ଖେଲି ସାରଲ କି କେନ୍ତା? ମ୍ୟାଚ୍ ଖେଲି ସାରଲୁ କି ବହୁତ ଭଲ୍, ଆସନୁ କି ବି ତ ଭଲ୍ ଲାଗଲା। କାହାର ସାଙ୍ଗେ ଥିଲା? ମ୍ୟାଚଟା ଥିଲା ଗୁଏଲଗୁଡ଼ା ଟିମ୍। ବୋଇଲେ କାଣା ହେଲା ମ୍ୟାଚଟା? ମ୍ୟାଚଟା କିଛି ତ୍ରୁଟିରୁ ହାରିଗଲ? ହଁ। ବେଷ୍ଟ ଅଫ୍ ଲକ୍, ଆର ବର୍ଷ ଚେଷ୍ଟା କର, ବଢ଼ିଆ ଫାଇନାଲକେ ଯାଅ। ସିଓର। ତୁମେ ଠିକ୍ ନୋଟ୍ ଦେଖିଲ। ତୁମେ ଠିକ୍ ନୋଟ୍ ଦେଖିଲ, ତୁମେ ଠିକ୍ ନୋଟ୍ ଦେଖିଲ। ସଂଖ୍ୟା ପହଞ୍ଚିଗଲା 26କେ। ଗୁଏଲଗୁଡ଼ା ଆଉ ଖଲିଆପାଲି ଟିମ୍ ବି ଭିତରେ ଗୁଏଲଗୁଡ଼ା କରୁଛୁ ବୋଲୁଛନ୍, ଲେକିନ୍ କ୍ରିକେଟ ଦେଖୁଛୁ ହୋ। ତମେ ମାନେ ଭାବୁଛ ଟାଇମ୍ ପାସ୍ କରୁଛୁ, ଟାଇମ୍ ପାସ୍ କରବ ବୋଇଲେ ତମେ ଚନା ମୁଗଲି ଆଉ ତାସ୍ ଧରିକରି ଆବ, ଆମେ ଟାଇମ୍ ପାସ୍ କର୍ମା, ଯେନ୍ଟା କି ଖେଲମା, ଇନ ବି ଏନ୍ଜୟ କର୍ମା। ତମେ ମାନେ କାଣା କହବ ଟିକେ ଦେବ ତ? ବେସ୍ ବେସ୍ ହେଲା ଏ ବୋଲୁଛନ୍, ବାକି କିଛି ନି କହବାର୍। ଯାହା ବି ପ୍ରଶ୍ନ କଲେ ଏମାନେ କହୁଛନ୍ ବେସ୍ ବେସ୍ ହେଲା ଜି। ମାତ୍ର 7 ରନ୍ ଦରକାର। ଆମର ଖଲିଆପାଲି ପଞ୍ଚାୟତର ଭିଡ଼ିଓଟି ତୁମକୁ କେନ୍ତା ଲାଗଲା, ଲାଇକ୍, ସେୟାର, କମେଣ୍ଟରେ ବତାବ। ଯେନ୍ ମାନେ ନୂଆ କରି ଦେଖୁଛ, ମୋ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ। ମୁଇଁ ଏନ୍ତା ନୂଆ ପୁରୁଣା ଦେଶୀ ଓ ଫେମସ୍ ଲୋକ୍, ଫେମସ୍ ଜାଗାକେ ନେଇକରି ଆସି। ଜୟ ସମ୍ବଲପୁରୀ, ଜୟ କୋଶଲ, ବାଏ ଫ୍ରେଣ୍ଡ।